ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କପାଲେ କେଡ଼େ ବଡ଼ ବ୍ରଣଟେ ବାହାରି ଯାଇଛେ, ଫିର୍ ବି ମୁଇଁ ତ ବହୁତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକ ଥିବେ। ତ 2 ଦିନ ଯେନ୍ ଗରମ ଦେଲା, ସେଥିର୍ ଲାଗି ସାୟଦ୍ ଦିଟା କପାଲେ ବାହାରି ଯାଇଛେ ମୋର୍, ଆର୍ ଗାଲେରେ ବି ଗୁଟେ ବାହାରି ଯାଇଛେ। ତ ଗାଧି ବୁଡ଼ି କରି ମୁଇଁ ଆସ୍ଲି ନା, ଆରୁ ଏବେକା ମୁଇଁ ପହେଲା ତ ମଖା ଘଷା ଟିକେ କରି ପକାସିଁ, ତାପରେ ଯାଇକରି ଘରର୍ କାମ୍ ସାର୍ମି। ଆର୍ ମତେ ଆଜି ଯିବାର ଅଛି ମେଡିକାଲ। ତ ଯେନ୍ ମୋର୍ ଗାଲ୍ ଦରଦ୍ ହଉଛେ କିନି, ସେଥିର୍ ଲାଗି ମତେ ମେଡିକାଲକେ ଯିବାର ଅଛି। ତ ଜଣେ ମତେ କହୁ ବି ଥିଲେ ଜଲ୍ଦି ଯାଇକରି ଦେଖେଇ ପକ ବୋଲି। ତ ମତେ ହେନ୍ତା କିଛି ଦରଦ୍ ତ ନାଇଁ ହେବାର୍, ବସ୍ ଖାଲି ସାଇଡ୍ ଟିକେ ଟିକେ ଦରଦ୍ ହଉଛେ। ଆରୁ ବସ୍ ଖାଲି ଏନ୍ତା ଆଁ ନାଇଁ କରି ହଉଛେ ବୋଲେ, ତ ହେଥିର୍ ଲାଗି ଏଖା ଯାଇକରି ଦେଖେଇ ପକାମି। ତ କାରଣ ପହେଲା ଯେନ୍ ଦାଁତ୍ ଲଗେଇଥିନି, ଯେନ୍ ଦାଁତ୍ର କଭର୍ ଲଗେଇଥିନି, ରୁଟ୍ କେନାଲ୍ କରିଥିନି କିନି, ସଭେ ଦାଁତ୍ ଲଗେଇଛୁ ବୋଲିକରି କହେସନ୍, ତ ହେଥିର୍ ଲାଗି ମୁଇଁ ବି ଦାଁତ୍ ଲଗେଇଥିନି ବୋଲିକରି କହିଦଉଛେଁ। ଲେକିନ୍ ଦାଁତ୍ର ବସ୍ କଭର୍ ଲଗା ହେଇଥିଲା। ତ ସେଥିର୍ ଲାଗି ବି ଯଦି ହଉଥିବା ବେଲେ ଘାଏ ଟିକେ ଦେଖେଇ ପକାମି, ନାହେଲେ ଅଲଗା କେନ୍ ଡକ୍ଟରକେ ବି ଦେଖାମି କିନି, ହେଥିର୍ ଲାଗି। ତ ଇନ ମୁଇଁ ତ ହେଇଗନି ରେଡି, ଆରୁ ଆମର୍ ନନୀ ବି କହୁଥିଲେ ମୁଇଁ ବି ଯିମି ବୋଲିକରି। ସେ ଯିବେ କି କେନ୍ତା ଯେ କେଜାନି। ଲିପଷ୍ଟିକ୍ ଟେ କିନି ପୁରା ଖରାପ୍ କରିଦେଲା ଆମର୍ ଅନିଶା, ପୁରା କଜଲ କଜଲ ହେଇଯାଇଛେ। ତ ହାଲକା ହାଲକା ଟିକେ ଅଳ୍ପ ଅଳ୍ପ ଲିପଷ୍ଟିକ୍ ଲଗଉଛେଁ। ଦେଖୁଛ, ଲିପଷ୍ଟିକ୍ ଲଗାବାର କେତେ ବଡ଼ ରକେଟ୍ ସାଇନ୍ସ, ମାନେ ତଲେ ଟିକେ ଲଗେଇ ଦେଇକରି ପୁରା ଓଠ ସାରାକେ ଘଷି ଦେଲେ ହେଇଯାଏସି। ତାପରେ ଅଂଶିକାକେ ମୁଇଁ କୁରି ଦେଇଥିନି, ଆରୁ ସେ ବାବୁ ଡ୍ରେସ୍ ପିନ୍ଧିଛେ। ତ ଅଜିବ୍ ଡ୍ରେସ୍ କି କାଣା ଗୁଟେ ବୋଲସି ସେ ତାର୍ ଭାଷାଥି। ଅଜବ ଡ୍ରେସ୍ ଟେ ପରେ ବୁଆ। ତ ଇନ ତାପରେ ତାହାକେ କୁରି ଦେଲି, ଆରୁ ଟିକା ସେ ଯେନ୍ତା କରି ଲଗେଇ ହେଇଥିଲା କିନି ପୁରା ଘଷି ଦେଇଥିଲା। ତ ହେଟାକେ ମୁଇଁ ଭଲସେ ଟିକେ ପୁଛିଦେନି, ଆର୍ କାନ୍‌କେ ଦେଖୁଥିନି, ଇଟା ତୋର୍ କାନ୍ ପାଚୁଛେ କେଁ ଯେ ତୁଇ ମିଠା ନି ଖାଏ ବେଲେ ମାନୁଛୁ ନାଇଁ, ଚକୋଲେଟ୍ ନି ଖାଏ ବେଲେ ମାନୁଛୁ ନାଇଁ ବୋଲିକରି। ତ ଦେଖ, ମୁଇଁ ଜଣେ ଲୋକ୍ ମନା କଲେ କାଁ କରବ? ଘରର୍ ସବୁ ଲୋକ୍ ମନା କରବାର୍ କଥା ଏ। ଲେକିନ୍ ମୁଇଁ ଯେନ୍ ଜିନିଷ୍ଟାକେ କହେମି ନାଇଁ କେଁ, ସେ ଜିନିଷ୍ଟା ଗଲତ୍ ଇଜ୍ ଏ। ଆରୁ ସଭେ, ମୁଇଁ ସେଟା ଭଲ୍ ଜିନିଷ୍, ଠିକ୍ ଜିନିଷ୍ ବି କହେମି ନାଇଁ କେଁ, ସେଟା ଗଲତ୍ ଏଖା ଥିବା। ଆରୁ ସେଟା ଯେନ୍ତାଟା ବି ହେଇଥାଉ, ଏଇ ମିଠା ଖାଇବାଟା ହେଇଥାଉ କି ପଢ଼ବାଟା ହେଇଥାଉ କି ଯାହା ବି ହେଇଥାଉ, ମୁଇଁ ଯେନ୍ ଜିନିଷ୍ଟାକେ ବିରୋଧ୍ କରମି ନାଇଁ କେଁ, ସେ ଜିନିଷ୍ଟା ଆମର୍ ଘରର୍ ସବକର୍ ଲାଗି ଠିକ୍ ଆର୍ ମୋର୍ ଲାଗି ବସ୍ ଖାଲି ଗଲତ୍। ତ ଇନ ଆୟୁ ଇଟା କାଣା ଗୁଟେ ଆନଲା, ଆଲୁ। ଆଲୁ ସେଟା ବି କିନି 10 ଟଙ୍କା ଦେଇଥିନି, ଆରୁ ଦୁଇଟା ଆଲୁ ସେଟା ବି। ଅଂଶିକା ବୋଲଛେ ଦୁଇଟା ଆଲୁ ଖାଲି। ତ ଇଟାକେ ଗୋଲ୍ ଗୋଲ୍ କରି କାଟମି। ଦୁଇଟା ଆଲୁ ମାତ୍ର, ଓନ୍ଲି ଦୁଇଟା। ମାନେ ଇ ଦୁଇଟା ଆଲୁ କିନି ଆମେ ଗୁଟେ ଟାଇମ୍ ଥିଲା ଯେ ଆମର୍ ଘରେ ଯେତେବେଲେ ଶାଗ୍ ତୁନ୍ ବିକୁଥିଲୁ, ତ ଲୋକକେ ଆମେ ଫ୍ରିରେ ଦେଇ ଦଉଥିନୁ। ଗୁଟେ ମାଙ୍ଗବା ବେଲେ କିନି ମୁଇଁ ତିନିଟା ଦେଇ ଦଉଥିନି, ଧର ନିଅ ହେଲା, ରାନ୍ଧି କରି ଖାଇବ ବୋଲିକରି। ଲେକିନ୍ ଇଛନ୍ ଆମର୍ ତି ନାଇଁ ଥିଲା ବେଲେ କାହାକେ ନିକେ ନୁନ୍ ଟିକେ ମାଙ୍ଗବ ବେଲେ ବି କେନ୍ ନାଇଁ ଦିଅନ୍। ଆରୁ ସଭେ ଏକ୍ଚୁଆଲି ଲୋକର୍ ଖାଇ ଜାନସନ୍, କାହାକେ ଦି ନାଇଁ ଜାନନ୍। ତ ଇନ ତାପରେ ଜୁଏ ଧରାନି। ଜୁଏ ବି କେତେ ମୁସ୍କିଲ୍ ସେ ଧରୁଛେ ଜାନିଛ, କିରୋସିନି ଦେଇ ଦେଇ କରି ଧରାଲେ ବି ନା ଧରେ, ପୁରା ତିନ୍ ଥର୍ ଚାଏର୍ ଥର୍ ଧରାବାକେ ପଡ଼ସି। ତ ଇନ ଯେନ୍ତା ମୁଇଁ ଜୁଏ ଧରାନି କିନି, ତାପରେ ଭାଗି ଗଲା ଆମର୍ ଘରର୍ ଲାଇଟ୍। ତ ସେଟାକେ ଫେର୍ ସଜେଇ ଦେଖିଲି ତ କାମ୍ ନାଇଁ ଦେଲା। ତାରପରେ ପାଏନ୍ ବି ସରିଥିଲା ନା, ତ ପାଏନ୍ ବି ଟିକେ ଆନି ପକାସି ଚୁଆଁରୁ। ଏକ୍ଚୁଆଲି ଘିଚି କରିନେମି, ପାଇପ୍ ପାଏନ୍ ନି ଆସବାର୍ ନା। ତ ପାଇପ୍ ପାଏନ୍ ଆସୁଥିଲେ ବି କେନ ହେଲେ ପାଇପ୍‌ରଟା ରଚେକ୍ ରଚେକ୍ କରି ଛିନୁଥିବ, ହେ କିନି? ପାଖେ ପାଏନ୍ ଅଛି ବୋଲିକେ ମୁଇଁ ଘିଚି ପକାସି ଝଟପଟ ସେ। ତ ବସ୍ ସେଟା ଥିଲା କଥା। ଆର୍ ଗାଧି ବୁଡ଼ି ପକାନି, ଆଜି ଟିକେ ଟିକେ ଭୁରି ଦଉଛେ ବୋଲିକେ ମୁଇଁ କପଡ଼ା ଲତା ବି ନା ଅଖଲାବାର୍, ହେଥିର୍ ଲାଗି ପଡ଼ିଛେ। ତ ଚାହା ଟିକେ ବନାମି। ଚାହା ଏକ୍ଚୁଆଲି ମତେ ବନାବାକେ ଇଚ୍ଛା ନାଇଁ ଲାଗବାର୍, କେଁଥିର୍ ଲାଗି ଦେଖ, ଅଂଶିକାକେ ଛାଡ଼ି କରି ପିଇ ପାରୁ ନାଇଁ, ଅଂଶିକାକେ ଫେର୍ ଚାହା ପିଇବାର୍ ଥିବା, ତ ହେଥିର୍ ଲାଗି କିନି ମୁଇଁ ଚାହା ନାଇଁ ବନାବାର୍। ଲେକିନ୍ ସେ ଆମର୍ ଆୟୁ କିନି ନାଇଁ ମାନୁଛେ, ସେ ଚାହା ପିଇମି, ଚାହା ପିଇମି। ଯାହା ଦିନ ସେ ଚାହା ନାଇଁ ପିଉଥିଲା, ଜାନିଛ, ଇଟାର୍ କାନ୍ ଭେଦା ହେଇଛେ ବେଲୁ ସେ ଚାହା ପିଇମି। ଆର୍ ଯେନ୍ ଚାହା ନାଇଁ ବନାବ ନାଇଁ କେଁ, ମତେ ଭୋକ୍ ଲାଗୁଛେ, ମତେ ଭୋକ୍ ଲାଗୁଛେ। ସବୁ ସେ ଖାଇବା, ଭୁଜା, ମିକ୍ସଚର୍, ବିସ୍କୁଟ୍, ପଇସା ବି ଦବ, ଫେର୍ ବି କିନି ମତେ ଭୋକ୍ ଲାଗୁଛେ, ମୁଇଁ କାଣା ଗୁଟେ ଖାଇମି, ମତେ ଚାହା ନି ବନେଇ ଦି, ପୁରା ଏନ୍ତା ଟର୍ଚର୍ କରୁଛେ, ଜାନିଛ। ସେ ପିଲାଟି ବି ସତେ ଏନ୍ତା ଥିସନ୍ ନି କେଁ ଘରେ ନା। ତାପରେ କିନି ମୁଇଁ ଆଲୁ କାଟିଥିଲି, ଆରୁ ଆଲୁକେ ଭାଜି ଦେମି। ବାସି ତୁରା ଅଛେ ବୋଲ ତ, ତ ମୁଇଁ ଭାଜି ଭୁଜା ଦେଇକରି ଯିମି ମେଡିକାଲ, ସେଥିର୍ ଲାଗି। ତ ମିଠା ଜିନିଷ୍, ଏକ୍ଚୁଆଲି ମିଠା ଖଟା ତ ନାଇଁ ଖାଇବାର୍ କଥା, ସେଥିର୍ ଲାଗି ମତେ ଗୁପଚୁପ୍ ଖାଇବାର୍ ବହୁତ ଦିନୁ ମନ୍ ଲାଗୁଛେ, ଲେକିନ୍ ମୁଇଁ ଗୁପଚୁପ୍ ନାଇଁ ବନାବାର୍। ଅଂଶିକା ଯଦି ଖାଇମି ବଲବା, ଫେର୍ ଜାନିଛନ୍ ତେତେଲି ଖଟା ଟିକେ ଅଧିକା ଖଟା ଥିସି, ତ ଲେମ୍ବୁ, ଆମୁଲ୍, ପାତଲ୍ ଘଣ୍ଟା ଖାଇଦେଲେ ଚଲବା, ଠିକ୍ ଅଛେ, ଲେକିନ୍ ଇ ସବ୍ ଜିନିଷ୍ ନାଇଁ କେଁ, ନାଇଁ ଖାଇ ହୁଏ। ଢାଲୁ ଢାଲୁ ବହୁତ ସାରା ତେଲ୍ ଢାଲି ହେଇଗଲା, ତେଲ୍ ପୁରା ହଟ୍ ଗରମ୍ ହେଇଯାଇ, କଢ଼େଇ ବହୁତ ଗରମ୍ ହେଇଯାଇଥିଲା, ତ ସେଥିର୍ ଲାଗି କିନି ତେଲ୍‌କେ ବି ମୁଇଁ କାଢ଼ି ନାଇଁ ପାରଲି। ପରେ ସାଇଡ୍ କରିଦେମି ବେଲକେ ନିଜରି ଯିବା ଏନ୍ତା ଭାବୁଛେଁ। ତ ଇନ ତାହାକେ କହେଲି ଯେ କିନି ଗିନା ଖୁରି ଆନିକରା ଆର୍ ଖୁରି ଗୁଟେ ଥି ଭୁଜା ଦୁରା ଆନିକରା ବୋଲିକରି। ତ ସେ କିନି ଭୁଜାକେ ଡବା ସଙ୍ଗେ ବେଟି ଆନୁଛେ। ତ ଏଟା ଆମର୍ ଘରୁ ଆନିଥିନି ବୋଲେ ତ ଭୁଜା ବି ଦେଇଥିଲେ, କାନମୁଡ଼ା ଦୁରା ଆନିଥିନି ଆର୍ ସାବୁନ୍, ସରଫ୍ ଏନ୍ତା ଦେଇଥିଲେ ବୋଲେ ତ। ସେ ସବୁ ଜିନିଷ୍ ମୁଇଁ ନା ଦେଖାଲି ନା ଭିଡିଓରେ, ଆର୍ କେତେ ଦେଖାବ କହ? ମତେ ହେନ୍ତା ବି ଆଗର୍ ବାଗି ଭିଡିଓ ବନାବାକେ ମନ୍ ନାଇଁ ଲାଗ୍ବାର୍। ତ ଇଟା ମାନେ କାଣା ଗୀତ ଗାଉଥିଲେ। ଆରୁ ଅଂଶିକା ଡ୍ରେସ୍ ଦେଖ, ସବକେ ଦେଖେ ଦେଖେ ବୁଲୁଛେ ସେ ଅଂଶିକା, ଯେ ମୋର୍ ଡ୍ରେସ୍ ଦେଖ ବୋଲିକରି। ତ ଏନ୍ତା ଡ୍ରେସ୍ ଏ ବୋଲିକରି କାଣା କହେବ, ସେ ଛୁଆ ମାନକର୍ ବି ଗୁଟେ, ଆମେ ବି ହେନ୍ତା ଥିନୁ ବୋଲ। ତ ଆମକେ ହେଲେ ସ୍କୁଲରେ ଡ୍ରେସ୍ ମିଲଲା, ଆମେ ବି ହେନ୍ତା ଦେଖେ ଦେଖେ ମିଲୁଥିନୁ। ସେଟା ଅଲଗା କଥା ଯେ ମୁଇଁ ସ୍କୁଲର ଡ୍ରେସ୍ କିନି କେଭେ ବି ନାଇଁ ପିନ୍ଧୁଥିଲି। କେଁଥିର୍ ଲାଗି ନାଇଁ ପିନ୍ଧୁଥିଲି ଜାନିଛନ୍? ମୋର୍ ବାପା କିନି ମତେ ସିଲେଇ ଦେଇଥିଲେ ଡ୍ରେସ୍, ମାନେ ଖାକିଟା ଭିତରେ ଗୁଟେ ଡ୍ରେସ୍ ପିନ୍ଧବ, ଉପରେ ଗୁଟେ ଫ୍ରକ୍ ପିନ୍ଧବ, ମାନେ ଭିତରେ ସାର୍ଟ ପିନ୍ଧବ ହ୍ୱାଇଟ୍ କଲର୍, ତାର୍ ଉପରେ କିନି ଗ୍ରୀନ୍ କଲର୍, ଗ୍ରୀନ୍ ନାଇଁ କୁହାଯାଏ ହେଟା, ସ୍କାଏ କଲର୍ ସାୟଦ୍, ଯେନ୍ ସ୍କୁଲ ଡ୍ରେସ୍ ନାଇଁ ଥିସି କେଁ, ଏବେ ତ ଅଲଗା ଅଲଗା କଲର୍ ଆସୁଛେ। ତ ହେନ୍ତାଟା କିନି ମୁଇଁ ଫ୍ରକ୍ ଲଗଉଥିଲି। ତ ହେଥିର୍ ଲାଗି ମୁଇଁ ସ୍କୁଲରେ ମିଲଲାଟା କିନି ମୁଇଁ ଦିନେ ବି ନାଇଁ ୟୁଜ୍ କରି କରି ଆମର୍ ହେନ ଯାହାକେ ଜରୁରତ୍ ଲାଗୁଥିବା କିନି ତାହାକେ ଦେଇ ଦଉଥିଲି। ଆରୁ ସେନ ବି କିନି ଆମର୍ ଯେନ୍ ଡ୍ରେସ୍ ମାନେ ଥିଲା କିନି, ଏବେ ଯେନ୍ଟା କି ଆମର୍ ଟାଇମ୍ରେ ବି କିନି ଆମେ ଯେନ୍ ଡ୍ରେସ୍ ମାନେ କିନି ନାଇଁ ପିନ୍ଧମୁ କି ଆମକେ ଛୋଟ୍ ହେଇଯିବା, ଟାଇଟ୍ ହେଇଯିବା, ଆମେ ଆମର୍ ମା କାଣା କରବା କିନି, ଲୋକ୍ ମାନକେ ଦେଇଦେବା। ଏନ୍ତା ଯେନ୍ଟା ଆମକେ ନାଇଁ ହଉଥିବା ବେଲେ, ଖରାପ୍ ନାଇଁ ହେଇଥିବା ବେଲେ ବୋଲେ ତ ଯାହା ଯାହାକେ ଜରୁରତ୍ ଲାଗ୍ବା ହେନ୍ତା ଦେଇ ଦୁଆ ଦଉଥିଲା। ସେଥିର୍ଲାଗି ସାୟଦ୍ ସେ ଗୁଣ୍ ଟିକେ ମୋର୍ ଭିତରେ ବି ଅଛେ। ତ କେନ୍ ମତେ ଦଉ ନାଇଁ ଦଉ, ଲେକିନ୍ ମୁଇଁ ଲୋକକେ ଦେସି। ଯାହାକି ଯଦି କେନ୍ ଜିନିଷ୍ଟା ଜରୁରତ୍ ଅଛେ ବୋଇଲେ ମୁଇଁ ସତେ ଦେସି। ତ ତାପରେ ଅଂଶିକାକେ ଇନ ଅଳ୍ପ ଟିକେ ଚାହା ଦେଲି, ଆରୁ ଇନ କୋରକୋଟ ଦୁରା ନନୀ କାଟୁଥିଲେ ବେଲକେ କିନି ନେବ କେଁ ଗୋ ବେଲା କେ, ହଁ ଦିଅ ହେନ୍ତା ହେଲେ। ଆର୍ ନେବ କେଁ ବୋଲିଥିଲେ ଯେ ଖୁବ୍ ଗୁରା ଭାଜିଲେ କାଏଁ କର୍ମୁ, ଥଉନା ବେନି। ଆର୍ ଇନ ଆଲୁ କୋରକୋଟକେ ମିଶେଇକରି ଭାଜି ପକଉଛେଁ ବୋଲ ତ। ଆରୁ ଭୁଜା ସଙ୍ଗେ ଚାହା ପିଉଛୁଁ। ଆରୁ ମିକ୍ସଚର୍ ଅଛେ ଗଡ଼ରେଜ୍ ଥି, ତ ଆନି ନାଇଁ ଯେ ଇନା, ମୁଇଁ ତ ଇଠାନୁ ଛାଡ଼ି କରି ବାହାରି ନାଇଁ ପାରବାର୍, କାରଣ ଯଦି ମୁଇଁ ଯିମି ବେଲେ କିନି ଇଆଡ଼େ ଯେ ପଟ୍ କରି ଲିଭି ଯାଉଛେ, ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଇନ କିନି ନୁନ୍, ହଲ୍ଦି, ଇଟା ମାନେ ଦେଇକରି ଟିକେ ଭାଜି ଦେସି, ଆରୁ ମସଲା ଦେମି ପରେ ଯାଇକରି, ମସଲା ଦେଇକରି ଭାଜିମି। ପହେଲା ଇଟା ନୁନ୍ ହଲ୍ଦି ଦେଇକରି ଟିକେ କଷି ଦେସି, ଭାଜି ଦେସି। ଆରେ ଇ ଗ୍ରାଇଣ୍ଡର ଜାର୍ କେ କେନ୍ ନେବା ଫ୍ରିଜରେ ରଖି? ତୁଇ ନେବୁ? ତୁଇ ନେବୁ? ନେବୁ ତୁଇ? ସୁନ୍ଦରୀ ଡ୍ରେସ୍ ଗୁଟେ ପିନ୍ଧଛେ ରେ। ଏ ଆୟୁ, ଧର ନେ ଯା, ଫ୍ରିଜରେ ରଖିଦେବୁ ଯା। ବାଛି ଅଛେ, ବାଛି। ଆଲୁ ଭଜା ହେଲେ ଆମର୍ ଘରେ ମାଂସ ହେଲେ ପଛେ ହେନ୍ତା ନାଇଁ ନା, ଆଲୁ ଭଜା ହେଇଛେ ବେଲେ ଇଟା ସବକେ ଭୋକ୍ ଲାଗି ଯାସି। ଲେକିନ୍ ଜୁଏ ଯେନ୍ ବତରେ କନ୍ଦଉଛେ, ଖରା ମାସେ ପଛେ ରାନ୍ଧି ହଉଥିଲା, ଏବେ ରାନ୍ଧି ନାଇଁ ହେବାର୍ ଜିନିଷ। ତା ଚାହା ପିଉଛେ, କାନ୍ ପାଚଲା ନା। ଆମେ ଗଣେଶ ପୂଜା ଇଥର ମନାମୁ। ଆମେ ଘରେ ସାଣ୍ଟା ବନାମୁ। ମୁଇଁ ଗଣେଶ ବନେଇଦେମି ନା, ପଇସା ନାଇଁ ଦେଇପାରେ। ମା, ପଇସା ନାଇଁ ଦେବୁ ନା, ପଇସା। ଗଣେଶ ପୂଜା ଦିନ ମୁଇଁ ଘିନଲା ଡ୍ରେସ୍ ପିନ୍ଧମି। ସେ ତୋ ଦାଦା ଘିନିଦେଲା ତ। ମା, ଚିରିଲିଆ କାର୍ ଘର୍ ତି ମିଲସି କେଁ ଗୋ? 10-20 ଟଙ୍କାର ଆନମୁ। ହେ ଗଞ୍ଚା ଘର୍ ତି ମିଲସି। ଯିମୁ। 20 ଟଙ୍କା କେ ମାନେ ଦେବା। ହଁ, ତାହେଲେ ଆଠ ଲୋକ୍ ଦରକାର ପଡ଼ବା। ନୂଆ ଡ୍ରେସ୍ ଗୁଟେ ପିନ୍ଧି ଆମର ଅଛି ଆଜି, ନୂଆ ନୂଆ ଦିଶୁଛି। ଏମାନେ ହେଲେ ଅଣ୍ଡା ବିକି ଦେମି ଗୋ। କେତେ ଦିନ ବିକିବୁ? ହେଁ? ଗୁଟେ ଦିନ ତ କେତେଟା ବିକି ଦେଲେ ସରିଲା। କେନ୍ତା ଚିପକୁବାଇ ହଉଛି ସେ ଟୁକିଲି ଗୁଟେ ବୋଲସି। ହେ ଘର ତ ବିକି ନାଇଁ ଦେ ମନି। ହେ ଜୁଏ କୁହୁଲିଲା ନା, ଦେଖ, ଘୁଚ ସେ ଘୁଚ। ସେ ନେଲୁ ଜି। ୟେସ୍, ତୋର ପ୍ୟାଣ୍ଟ କେ ଆମେ କପଡ଼ା ଗୁଣ୍ଡା ବନେଇ ଦେଇଛୁଁ। ହଁ, ମୁଇଁ ଇଟା କାଲକେ ପିନ୍ଧୁ ଯିବି ବା। ତୁଇ ଫାଟଲା ପ୍ୟାଣ୍ଟ କେ ପିନ୍ଧୁଥିଲୁ ବୋଲି ତ ହେତି ଲାଗି। ତୁଇ କାଇଁ ଚାଲଲୁ ଇଟା? ସେଣ୍ଟର। ଆମେ ବି ଜାନସୁଁ ତୁଇ ସେଣ୍ଟର ଯାଉଛୁ ବୋଲିକି। ଇନ ଆଲୁ ଭଜାରେ ମସଲା ବି ଦେଇଦେଲି, ବହୁତ ଟିକେ ହେଇଯାଇଛି ପାଏନ୍, ତ ସେଥିର୍ଲାଗି, ସରି, ତେଲ୍, ତ ସେଥିର୍ଲାଗି ଟିକେ ସାଇଡ୍ କରି ରଖିଦେସି, କାରଣ ତେଲ୍ ଗରମ ଗରମ ଆର୍ କେଁଥି ରୁକ୍ମି ବେନି, ଆର୍ ନାଇଁ ରୁକି ବଲ ତ। ସୋ ଫ୍ରେଣ୍ଡସ୍, ମୁଇଁ କିନି ଆଲୁ ଟିକେ ଭାଜିଦେଲି, ଆରୁ ଫେର୍ କହେବାକେ ଲାଜ ଲାଗ୍ସି, ବାସି ଅଛି। ତ ସେଥିର୍ଲାଗି ଆଲୁ ଟିକେ ଭାଜିଦେଲି, ଆୟୁ ବାସି ଖାଇକରି ଯିବା, ଯଦି ହେବା ବେଲେ ଆସିଲେ ଭାତ୍ ରାନ୍ଧ୍ମି ବଲ ତ। ଆରୁ ମୁଇଁ ଯାଉଛେ ହସ୍ପିଟାଲ, ତ ବାହାରି ସାରଲି ନା, ବାବୁ ବସ୍ ଖାଲି ଆସୁଛନ୍। ଭିଉ କେତେ ସୁନ୍ଦର ହେଇଛେ ଦେଖ, ଆମର୍ ଘର୍ ସାମ୍ନାରେ କିନି ଅଷାଢ଼ ମାସେ ବହୁତ ସୁନ୍ଦର ଲାଗ୍ସି ମତେ। ପୁରା ଘର୍ ତରାନୁ ହରିୟାଲି ହରିୟାଲି ଥିସି କିନି, ତ ମତେ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ମାନେ ଦେଖି ପାରୁଥିବେ ପୁରା ମାନେ ସବୁଆଡ଼େ ହରିୟାଲି। ଏଇଟା ଆମର୍ ଅଟୋ, ଯେନ୍ଟା କି ଢକା ହେଇକରି ଅଛି ମହାପ୍ରଭୁ ବାଗି। ପଚାରୁଥିଲେ ଯେ ସେ ଅଟୋ ବୋଲିକରି, ହେଟା ସେ ଅଟୋ ଦିନେ ନାଇଁ ଚଲାବାର୍। ମୋର୍ କଲଜା ହିଁ ଜାନୁଥିବା ମତେ କେନ୍ତା ଲାଗୁଛେ ଯେ, ଯେନ୍ତିକି ମୁଇଁ ହେତେ ପଇସା ସାରିଛେଁ, ଅଧା ଲାଖ ଟଙ୍କା। ମୋର୍ ନା ହେଲେ ବି 7-8 ମାସ୍ର କମେଇ ହେବା। ଆର୍ ଦେବ୍‌ର କମେଇ ହିସାବରେ ଦେଖିଲେ ଚାଲ 3 ମାସ୍‌ର କମେଇ। ଆରୁ ଆମର୍ ଯେନ୍ ଗାଡ଼ି ନେଇକେ ସେଟା ବନ୍ଧା କରିକରି ପକା ହେଇଛେ। ତ ପଚରୁଥିଲେ ବୋଲି କହିଦଉଛେଁ ବୋଲ ତ ଗାଡ଼ି କାଁ ହେଲା ବୋଲି। ଶାଗ୍ ତୁନ୍‌ର ପଇସା ନାଇଁ ଦେଇକିନି ତ ସେ ଲୋକଟା ରଖି ପକାଲେ। ପଇସା ବୁଡ଼େଇ ଦଉଛନ୍, କାଁ କରୁଛନ୍, ମୁଇଁ ବୁଝି ନା ପାରବାର୍। ତ ଡକ୍ଟରକେ ଫୋନ୍ କରିଛେଁ ଦାଁତ ଲାଗି, ସେ ହଉଛେ କି କାଁଟା ଯେ ପୁରା ଆଁ କରି ନାଇଁ ହେବାର୍ କିନି। ଏତ୍କି ଆଁ କରି ହଉଛେ, ଜିଭ୍ ବି ନାଇଁ ବାହାର୍ କରି ହେବାର୍। ତ ହେଥିର୍ ଲାଗି ଦାଁତ ଲାଗି କି କାଣା, ମୁଇଁ ଦାଁତର ଲାଗି ଯଦି ହେଇଥିବା ବଏଲେ ସେ ଡକ୍ଟରକେ ଦେଖି ପକାସି ଘେ। ନାହେଲେ ଫେର୍ କେନ ଗୁଟେ ଭଲ୍ ଡକ୍ଟରକେ ଦେଖାମି ଆରୁ ଟିଟଲାଗଡ଼ କି ବଲାଙ୍ଗୀର କି ନୂଆପଡ଼ା ଏନ୍ତା ଯିବାର୍ ପଡ଼ବା ଆରୁ ମୁହୁଁରଟା କିନି ହେଥିର୍ ଲାଗି ଏଖା କଥା ପଡୁଛେ। ତ ବସ୍ ସେଟା ଥିଲା କଥା। ତ ମୁଇଁ ଯାଏସିଁ ଡକ୍ଟର ଦେଖିକରି ଆଏସି, ତାପରେ ଆପଣଙ୍କର ସାଙ୍ଗେ କଥା ହେମି। ସୋ ଆମେ ବାହାରି ଗଲୁ। ଇଟା ଆମର୍ ଇନର୍ ଗାଁର୍ ପତର୍ ଫୋଡ଼ି, ଯେନ କି କେନ୍ଦୁ ପତର୍ ସାୟଦ୍ ଇଟା କରସନ୍, ଆରୁ ସେ ପତର୍ କେ ନେଇକରି ବିଡ଼ି ବନସି। ତ ତାର୍ ପରେ ଆମେ ଗଲୁ ଆରୁ ମାନେ ଆପଣମାନଙ୍କୁ ଦେଖାମି, ଯେନ କିନି ଶିବଲିଙ୍ଗ ବାହାରିଛେ, ସେନ କିନି ଆମେ ଦର୍ଶନ ତ କରି ନାଇଁ ଯାଇ, କାରଣ ନଡ଼ିଆ ନୁଡ଼ି ବି ନେଇ କରି ନାଇଁ ଯିବାର୍। ଲେକିନ୍ ପାହାଡ଼ ମାନେ ଦେଖ କେତେ ମସ୍ତ ଦିଶୁଛେ ଦେଖ। ମାନେ ପୁରା ସେ ବାଦଲ ଯେନ୍ ପାହାଡ଼ରେ ପୁରା ଲଦି ହେଇଛେ, ଏନ୍ତା ଦିଶୁଛେ କିନି, ବହୁତ ସୁନ୍ଦର ଦିଶୁଛେ ଏନ୍ତା ଦିନ ମନ୍ତିନି। ତ ଇନ କିନି, ଇଟା ଦେଖି ପାରୁଥିବେ, ଏନ୍ତା ଗୁଟେ ଜାଗାରେ ବାହାରିଛେ ସେଟା। ଆରୁ ସେ ଶିବଲିଙ୍ଗ କିନି ଆଗ୍ ସାଇଡ୍ ରୁ କିଛି ଏନ୍ତା ଦିଶୁଛେ, ଆର୍ ପଛ୍ ସାଇଡ୍ ରୁ କିନି କିଛି ଏନ୍ତା ଦିଶୁଛେ। ଆପଣ ମାନେ ଜରୁର ସେ କହେବେ, ଶିବଲିଙ୍ଗ ଏ କି ପଥର ଏ ଯେ। ଆମେ ତ ପଥର କେ ବି ପୂଜା କଲେ ସେଟା ବି ଭଗବାନ ଏ, ହେ କି ନି କହ? ତ ପଥର ଗୁଟେ ଗାଡ଼ି ଦେଇ କରି ବି ସେଟାକେ ପୂଜା କଲେ। ତାପରେ ଇନ କିନି ଫଲ୍ ଫ୍ରୁଟ୍ ତୁରା ଆନି ଆସିତିନି, ମାନେ ହେନ୍ତା ଗୁଟେ, ଆଗକେ ଜାନବେ ଆର୍ ଖୁସଖବରୀଟେ ଅଛି, ସେଟା ମୁଇଁ ନାଇଁ କହିପାରେ ଇଛନରୁ, ଲେକିନ୍ ଯେବେ ହେବା ନାଇଁ କେଁ ସେବେ ମୁଇଁ କହେମି। ଆରୁ ଫଲ୍ ଫ୍ରୁଟ୍ ସେଥିର୍ ଲାଗି ଏଇଟା ଯାଇଥିଲି ମୁଇଁ ଆନବାର୍ ଲାଗି। ଆରୁ ଇଟା ମୁଇଁ ବାବୁ ସଙ୍ଗେ ଯାଇଥିଲି କିନି। ତାପରେ ଆସ୍ଲା ପରେ ଟିକେ ଉଡ଼ି କରିଥିଲା, ଉଡ଼ି କରିଥିଲା ବେଲକେ ମୁଇଁ ଭାବଲି ଚାଲ କପଡ଼ା ଲତାକେ ଶୁଖେଇ ଦେସି। ଆରୁ ଯେ ସବୁ ଶୁଖବା, ଲେକିନ୍ ହେ ଯେନ୍ କମ୍ବଲଟା ନାଇଁ କେଁ ହେଟା ନାଇଁ ଶୁଖେ, ପୁରା ଉଲ୍ ପଚ୍ କରୁଛି ଜାନିଛ କିନି। ତ ହେଥିର୍ ଲାଗି କିନି ସେଟାକେ ଫେର୍ ଶୁଖାବାକେ ପଡ଼ଲା ମତେ। ଆରୁ ଡକ୍ଟର ହସ୍ପିଟାଲ ଯାଇଛ ମାନେ କିନି, ତମକେ କିନି ମାସର ତ ମେଡିସିନ୍ ଲାଗ୍ବା ଏଖା, ଟଙ୍କା ହଜାରେ ସରବା ଏଖା ସରବା। ଆରୁ ହସ୍ପିଟାଲ ଯଦି ଯାଇଛ, ମେଡିସିନ୍ ତ ଗ୍ୟାରେଣ୍ଟି, ତମେ ଯେନ୍ତା ବି ହେଇଥାଅ, ଲେକିନ୍ ତମର୍ ଲାଗି ମେଡିସିନ୍ ଆସ୍ବା ଏଖା ଆସ୍ବା। ତ ଇନ ତାପରେ ସବୁ କପଡ଼ାକେ ଶୁଖେଇଦେଲି। ଆଜି ତ ନି ଅଖଲାନି ନା, ଇଟା କାଲିରଟା ଏଖା ବଲ ତ। ଆରୁ ଛଡ଼ାମି କେଁ ବୋଲିଥିନି, ଫିର୍ ଭାବନି ନେଇ ରେ ବୁଆ, ଥେଇ ଦିଅ, ଫେର୍ ଯଦି ଭୁରି ଭୁରା ଥିବା ବେଲେ ବୋଲି କରିକିନି ଫିର୍ ଇଟା ମନକେ ନାଇଁ କଲି ନା ବଲ ତ। ବିନା ଶୁଖେ ଶୁଖେ କିନି ମୋର୍ ମାନେ ପାଖାପାଖି 500 ହେଇଗଲା। ତ ଡକ୍ଟର ଯେତେବେଲେ ମୁଇଁ ଦେଖାଲି କିନି, ଡକ୍ଟର କହିଲେ ଯେ ଦାଁତ ବାହାରୁଛି ବୋଲିକରି। ମୁଇଁ ଗୁଟେ କିନି ଏକ୍ଜାମ୍ପଲ୍ ଦେଖେଇଦେମି ଆପଣମାନଙ୍କୁ ଇନିକେ ସ୍କ୍ରିନ୍ ରେକର୍ଡ଼ିଂ ଗୁଟେ କରିକିନା। ତ ସେନ କିନି, ଏନ୍ତା ମୋର୍ ଇନିକେ ଦାଁତ ବାହାରୁଛି, ଇନିକେ ବି ଦାଁତ ବାହାରୁଛି। ତ ଇଆଡ଼ଟା ବାହାରିବା ଷ୍ଟାର୍ଟ ହେଲାନ, ସେଥିର୍ଲାଗି ଦରଦ ହଉଛି। ଇଆଡ଼କେ ବାହାରିବାର ନାଇଁ, ଏବେ ଜଷ୍ଟ ଖାଲି ଆରାମ ମାନେ ମୁଚକଉଛେ। ତ ସେଥିର୍ଲାଗି ଇ ସାଇଡ଼୍ ଦରଦ ନାଇଁ ହେବାର୍ ତାଲି, ଇ ସାଇଡ଼୍ ବି ବାକି ଅଛି। ତ ଇଟା କିନି 24-25 ବର୍ଷରେ ଏଇ ଦାଁତଟା ବାହାରିସି ପରେ, ତ ମୋର ବି ବାହାରୁଛି ଦାଁତ। ତ ଏବେ ଆରୁ ହେ ଦାଁତ ବାହାରୁଛେ ତାଲି ମତେ, କାଁ କହେମି, ରେକଟା ଗୁଟେ ଫଲିଛେ ଦେଖ। ବର୍ଷ କି ଜାନି ଆଇସଛି କି କେନ୍ତା ଯେ ଜନା ତ ନାଇଁ ପଡ଼ବାର୍ ତାଲ୍। ହେ ଉପରେ ଗୁଟେ ଅଛି। ପରହୁ ବି ହେନ୍ତା ଦେଖ ନାଇଁ ଆସବାର୍ ଭାବୁଥିଲି, ହେଁ, ଡାଲ୍ ନୁକା ନୁକା କେତେ ଗୁରା ଆଇସଥିଲା, ଏଇ ବର୍ଷ ବି ହେନ୍ତା ଆଇସଛେ। ଏଇ ଗଛେ କେତନି କେତେ ବଢ଼ି ଗଲାନା, ଲେକିନ୍ ଇ ଗଛେ କି ଜାନି ଇ ବର୍ଷ ଆଇସଛି କି କେନ୍ତା ଯେ ତ ଜନା ନାଇଁ ପଡ଼ବାର୍। ପରହୁଆ ଆସିଥିଲା। ଆମ୍ ଗଛ୍ ବି ଯାହା ଯାଙ୍ଗ ଗଲାନା, କେଡ଼େ ବଡ଼ ହେଲାନା, ଇଟା ନାଇଁ ସେ ବୋଲ ତ, ଇଟା ତ ରେକଟା ଗଛେ। ସେ ଆଡ଼ଟା ଜାମ୍ ଗଛ୍, ଆମ୍ ଗଛ୍, ଜାମ୍ ଗଛ୍ ବି ଏଡ଼କି ବଢ଼ାତା ନା, ଲେକିନ୍ ଦେବ୍ ଘିଚି ଦେଲେ, ଇଟା ଗୋଏଲ୍ ଦେଲି ବୋଲି କରି ଇଟା ରହିଯାଇଛି। ତ ଏବେ ମତେ ଦାଁତ ବାହାରୁଛେ, କାଁ କହେମି, ତ ରେକର୍ଡ଼ିଂ ମୁଇଁ ଟିକେ ଲଗେଇ ଦଉଛେ, ଆପଣମାନେ ଦେଖନ୍। ତ ମୁଇଁ କଥା ହଉଛେ ତାପରେ। ତ ମତେ ଯେନ୍ ବୁଝାଲେ ନାଇଁ କେଁ, ମୋର୍ ଦାଁତ୍ ଯେନ୍ ଇଟା ଗୁଟେ ତଲୁ ଆର୍ ଉପରୁ ଯେନ୍ ନାଇଁ ଆସୁଛେ କେଁ, ତ ମୋର୍ ଯେନ୍ ଦାଁତ୍ର ଜାଗା ଅଛେ କିନି, ତ ଇ ଉପରର୍ ଯେନ୍ ଦାଁତ୍ ଅଛେ କିନି, ତଲର୍ ଯେନ୍ ଦାଁତ୍ରେ ଇ ଯେନ୍ ରେଡ୍ ରେଡ୍ ନାଇଁ ହଉଛେ କେଁ, ଇ ଜାଗାରେ ଯେନ୍ ବାଜୁଛେ ନାଇଁ କେଁ, ତ ସେଥିର୍ ଲାଗି ଏଖା କିନି, ସେ ଉପରର୍ ଦାଁତ୍ ଯେନ୍ ତଲର୍ ଦାଁତ୍ର ହେ ଯେନ୍ ମାଂସରେ ନାଇଁ ବାଜୁଛେ, ସେଥିର୍ ଲେଖା ମୋର୍ ଦାଁତଟା ଦରଦ୍ ହଉଛେ ଇଟା ଯେନ୍ ନାଇଁ କେଁ। ତ ଇ ଯେନ୍ ଦାଁତ୍ ନାଇଁ କେଁ ମୋର୍ ବାହାରୁଛେ, ଯେନ୍ ଦାଁତଟା ଲାଷ୍ଟ୍‌ର ଯେନ୍ ଦାଁତ୍ ନାଇଁ କେଁ, ହେ ଦାଁତଟା ବାହାରୁଛେ। କିଛି ଲୋକର୍ କିନି ଭିତରେ ବି ରହିଯାଏସି, ତ ମୋର୍ ଜାଗା ଅଛେ ବୋଲି ବାହାରୁଛେ ବେଲକେ କିନି ଏନ୍ତା ଅଧା ଟିକେ ବାହାରିଛେ, ଆର୍ ଏନ୍ତା ଅଧା ଚମଡ଼ା ଉପେଇଛେ। ସେଥିର୍ ଲାଗି କିନି ଇଟା ଯେନ୍ ଚମଡ଼ାରେ ଦାଁତ୍ ବାଜିଲେ କିନି ମତେ ଦରଦ୍ ହଉଛେ, ଯେନ୍ଟା କି ମତେ ବୁଝାଲେ ବଲ ତ। ଆରୁ କହେଲେ ତ କିଛି ଲୋକର୍ ଏନ୍ତା ଟେଢ଼ା ବାହାରିସି, ଲେକିନ୍ ମୋରଟା ପୁରା ସିଧା ବାହାରୁଛେ। ସେଟା ଏକ୍ସରେ କରିକିନା ବି ମତେ ଦେଖାଲେ ଯେ ଏକ୍ସରେରେ ଏନ୍ତା ହେଇଛେ ବୋଲିକରି, ଆରୁ ତମର୍ ଦାଁତ୍ ପୁରା ସିଧା ବାହାରୁଛେ ବେଲକେ ତମକେ ଟିକେ ଦରଦ୍ ହେବା ଦାଁତ୍ ବାହାରିବାର୍ ତକ୍, ଆର୍ ହେ ଚମଡ଼ା ଯେନ୍ ସାଇଟ୍ ହେବାର୍ ତକ୍, ଯେନ୍ ଚମଡ଼ାଟା ଉପେଇଛେ ବୋଲିକରି। ତ ତାପରେ ମୁଇଁ ଭାବଲି ଆପଣମାନଙ୍କୁ ବି ଟିକେ ଭଲସେ ଡେମୋ ଦେଇକରି ବୁଝେଇ ଦେସି ବୋଲିକରି। ତ ବସ୍ ସେଟା ଥିଲା କଥା। ତାର୍ପରେ ଆମେ କିନି ଗୁଟେ ଜିନିଷ୍‌କେ ୟୁଜ୍ କରସୁଁ ଆର୍ କିନି ସେଟାର୍ ଆମେ କଦର୍ ନାଇଁ କରୁଁ। ଯେନ୍ତା କି ସେ କଥା ନି ଗୁଟେ ନାଇଁ ଅଛି କେଁ, ହଲ୍ ଜୁତ, ହଲ୍ ଜୁତ ଆରୁ ବୁଇଲ୍ ବୁଢ଼ା ହେଇଗଲେ ଜଙ୍ଗଲେ ନେଇକରି ଛାଡ଼ ବାଗି କଥା। ତ ହେନ୍ତା ଇ ଖଟ୍ ବି ଦେଖ, ଏତେ ଆମର୍ କାମରେ ଆଏସି, ଆମେ ପଏସା ଦେଇକରି ଘିନିଥିଲୁ, ଫ୍ରିରେ ତ ନାଇଁ ମିଲିଥାଇ। ତ ଇ ଖଟ୍ କିନି ହେ ସାଇଡ୍‌ରେ ପଡ଼ିଥିଲା, ମାନେ ଏକ୍ଚୁଆଲି ଦୁଆରେ ପଡ଼ିଥିଲା ବଲ ତ, ତ ସେତେବେଲେ ବର୍ଷା ନାଇଁ ହଉଥିଲା, ତ ମୁଇଁ ସେଟାକେ ଟିକେ ସାଇଡ୍ ବାଟେ ରଖିଦେଇଥିଲି। ତାର୍ପରେ ଆମର୍ ଗାଁ ଯେନ୍ତା ଗନୁ କିନି, ତାର୍ପରେ ବର୍ଷା ଦିନ ଏଖା ଷ୍ଟାର୍ଟ ହେଇଗଲା, ରଥଯାତ୍ରା ପରେ ତ ବର୍ଷା ଦିନ ଷ୍ଟାର୍ଟ ଏଖା ହେସି। ତ ବର୍ଷା ଦିନ ଷ୍ଟାର୍ଟ ହେଇଗଲା, ତ ସେ ବାଟ୍‌କେ ମାସ୍ ଗୁଟେ ହେଲା, ମାସେ 1.5 ମାସ୍ ହେଲା, ବସ୍ ଖାଲି ପଡ଼ିଛେ ବର୍ଷାରେ। ତ ପୁରା ଖରାପ୍ ତ ହେଇଯିବା ଏଖା, ପଏସା ଦେଇକରି ଘିନିଛୁଁ। ଯେତେବେଲକେ ଯେନ୍ ଜିନିଷ୍‌ର ଜରୁରତ୍ ପଡ଼୍ସି ସେତେବେଲେ ସେଟାକେ ୟୁଜ୍ କର, ଆର୍ ଯେତେବେଲେ ଦରକାର୍ ନାଇଁ ଲାଗୁଛେ ସେତେବେଲେ ଫିକି ଦିଅ। ହେନ୍ତା ତ ଆମ୍‌କେ ବି ଲୋକ୍ ଭାବୁଛନ୍ ଯେ ନାଇଁ କେଁ ଇଟା ୟୁଜ୍ କରବା ଜିନିଷ୍‌ଟେ ୟୁଜ୍ କର, ଫିକି ଦିଅ। ନି କେଁ? ହେନ୍ତା ସଭେ ହିଁ ଭାବୁଛନ୍। ଆଏଜ୍ କାଲ୍ ତ ଭଲ୍ ପାଇବାରେ କିନି ଲୋକର୍ ହାର୍ଟ ସାଙ୍ଗେ ଯେନ୍ ବତରେ ଖେଲି ଯାଉଛନ୍। ୟୁଜ୍ କରବା ଜିନିଷ୍ ବାଗି, ମାନେ ଗୁଟେ ଡ୍ରେସ୍‌ର ଟିକେ କିମତ୍ ଥିସି, ଲେକିନ୍ କାହାର ହୃଦୟର କିମତ୍ ନାଇଁ ନା। ଏନ୍ତା ବାଗି କଥା ଏ। ତ ଗୁଟେ ଜିନିଷ୍‌କେ ଯଦି ଆମେ ଯତନ୍ କରି ଯଦି ନାଇଁ ରଖ୍ମୁ, ସେଟା ଆରୁ କାଲ୍‌କେ ଆମର୍ ୟୁଜ୍‌ରେ ଆସ୍ବା କି? ସେଟା ଗୁଟେ ସମ୍ପର୍କ ବି ହେଇଥାଉ ବୋଲେ, ତ ସେଟାକେ ଯଦି ଆଏଜ୍ ଯଦି ଆମେ ସମ୍ଭାଲି କରି ସେଟାକେ ନାଇଁ ରଖ୍ମୁ ବୋଇଲେ, କାଲ୍‌କେ ସେ ଜିନିଷ୍‌ଟା ବି ନାଇଁ କେଁ ଆମ୍‌କେ ଭେଲ୍ୟୁ ନାଇଁ ଦିଏ। ସେ ଲୋକଟା ହିଁ ତମକୁ ଭେଲ୍ୟୁ ନାଇଁ ଦିଏ। କାରଣ ଆଜି ଆମର୍ ଦିନ୍ ଅଛେ ବୋଲିକରି ଆମେ ଯଦି ନିଜେ ବକ୍ ବକ୍‌ମୁ ଆରୁ ନିଜେ ସବୁ ଜିନିଷ୍‌ଟାକେ ବରବାଦ୍ କର୍ମୁ ନାଇଁ କେଁ, କାଲ୍‌କେ ଯେତେବେଲେ ଜରୁରତ୍ ପଡ଼ବା ନାଇଁ କେଁ, ଯେନ୍ ଲୋକଟା ସବୁବେଲେ ତୁମର୍ ପାଖେ ଥିବାର୍ କଥା, ସେ ଲୋକଟା ତୁମର୍ ପାଖେ କେତେବେଲେ ବି ନାଇଁ ଥାଏ। ହେନ୍ତା ଗୁଟେ ଜିନିଷ୍ ବି ହେଉ। ତ ଇ ଯେନ୍ ବେଲୁର୍‌କେ ମୁଇଁ ଅଖଲଉଛେଁ ଏଥିର୍ ଲାଗି ଯେ ଇଟାକେ ମୁଇଁ ରସି ବନାମି। ଯେନ୍ଟା କାଟିଛେଁ ନାଇଁ କେଁ, ପୁରା କୁଟକୁଟି କରି ବି କାଟି ହେଇଥିଲେ ବି ଗଣ୍ଠେ ଗଣ୍ଠେ କରି ରସି ବନାମି, କାରଣ ଆଗକେ ନୂଆଖାଇ ଆସୁଛେ, ଆରୁ କପଡ଼ା ଲତା ସୁଖାବାର୍ ଲାଗି ରସି ବହୁତ୍ ଜରୁରୀ ଏଖା ପଡ଼ବା ମତେ, ତ ହେଥିର୍ ଲାଗି। ତାପରେ ଇଟାକେ ମୁଇଁ ଧୁଇ ଦଉଛେଁ। ଧୁଇବାର୍ କାଁଟା ଜରୁରୀ ଅଛେ ବୋଲିକରି ବି ଭାବବେ, ତ ହେଟାକେ ଧୁଇବାର୍ ଏଥିର୍ ଲାଗି ଜରୁରୀ ଅଛେ ଯେ କିନି ଏଥି ଯେନ୍ ମାଏଟ୍ ମାନେ ନାଇଁ ଲାଗିଛେ, ଇଟା ଦେଖ ଯେନ୍ଟା ହଉଛେ କାଠର ଜିନିଷ୍ ଏ, ତ ମାଏଟ୍ ଲାଗିଛେ ବେଲକେ କିନି ଇଟାକେ ଉଇ ଖାଇଦେବା। ଯଦି ମୁଇଁ ସୁଖାମି ଆର୍ ଘରେ ରଖିଦେମି ବେଲେ ବି ଉଇ ଖାଇଦେବା। ତ ସେ ମାଏଟ୍‌କେ କିନି ମୁଇଁ ଧୁଇ ପକଉଛେଁ ଇଟା। ଆରୁ ଆସ୍ଲା ପରେ କିନି ପହେଲା ଇଟା ହିଁ କାମ୍ କରିଥିନି, କପଡ଼ା ଟିକେ ସୁଖାନି, କପଡ଼ା ସୁଖେଇ ସାରଲା ପରେ ଏଟାକେ ଧୁଇ ପକେଇଥିଲି ମୁଇଁ। ଆରୁ ଏଟାକେ ଶୁଖବାର୍ ଲାଗି ରଖିଦେମି। ଶୁଖଲା ପରେ ଟିକେ ଉଡ଼ି କହିଛି, ଟିକେ ଶୁଖଲା ପରେ କିନି ଏଟାକେ ରଖିଦେମି ଘରେ ନା। ଆରୁ ଆସବାର୍ ବର୍ଷ ଫେର୍ ଦେଖ ଆମର୍ ଆୟୁ ଫେର୍ ବଡ଼୍ ହେଲା ନା, ସେ ଗୁଟେ ଖଟେ ଶୁଇବା, ଅଂଶୀ ମୁଇଁ ଗୁଟେ ଖଟେ ଶୁଇଲେ ତାର୍ ବାପା ଗୁଟେ ଖଟ୍, ତିନିଟା, ଚାରିଟା ଖଟ୍ ଅଛି। ତ ଆସବାର୍ ବର୍ଷ କିନି ଚାରିଟା ଖଟ୍ ଯାକ ସବୁକେ ମୁଇଁ, ଖରା ଦିନ ଏଖା ଆମେ ଶୁଇସୁଁ ଦୁଆରେ, ନାଇଁ ହେଲେ ତ ସବୁଦିନ ଘରେ ଏଖା ଶୁଇସୁଁ। ତ ଖରା ଦିନେ ଏଖା ଇ ଖଟ୍‌ର କାମ୍ ଆଏସି। ଆରୁ ଖରା ଦିନ ସରଲା ପରେ ତାହାକେ ବସ୍ ଖାଲି ସେ ଚପଲକେ ପିନ୍ଧ, ଦୁଆରେ ଖୁଲି ଦିଅ, ହେନ୍ତା ବାଗି କଥା ହେଇଯାଏସି। ତାପରେ କିନି ମତେ ଜୋରଦାର ପୁରା ଭୋକ୍ ଲାଗି ଯାଇଥିଲା, ତ ମୁଇଁ ଆନିକରି ଆସିଥିନି ସେନୁ ବିରି ବଡ଼ା, ସିଙ୍ଗଡ଼ା। ତ ନନୀ ଲାଗି ବି ଆନିଥିନି। ଏକ୍ଚୁଆଲି ନନୀର୍ ଲାଗି ଘିନବାର୍ ଲାଗି ଯାଇଥିନି, ତ ମୁଇଁ ବି ଘିନି ପକାଲି। ତ ଏକ୍ଚୁଆଲି ମୋର୍ ଲାଗି ଆନବାର୍ ନାଇଁ ଥାଇ, ଅଂଶିକାର ଆର୍ ଆୟୁର୍ ଲାଗି ଆନବାର୍ ଥିଲା ମତେ, କାରଣ ନନୀର୍ ଲାଗି ବି ଆନିଦେଇଥିନି କିନି ହେଥିର୍ ଲାଗି। ତ ସୁରେ ସୁରେ ମୁଇଁ ପଏସା ଦେଇଦେଲି, ତ ପଏସା ଫିର୍ ମାଂସ କେନ୍ ଲାଜେ ନା, ହେ କିନି? ତ ତାପରେ ମୁଇଁ ବଏନି, ଦେଇଦିଅ ହେନ୍ତା ହେଲେ, ପଏସା ତ ଦେଇଦେଇଛେଁ, 20 ଟଙ୍କା ଦେଇଦିଅ ବଏନି। ତାପରେ ହେଟାକେ ମୁଇଁ ଖାଇଲି। ଆରୁ ସେଓ ଆନିଥିଲି, ତ ଇଟା ସେଓ ବି ଗୁଟେ ଚାବି ପକଉଛେଁ। ଦାଁତ ମୋର୍ ମୁଇଁ କିନି ବଡ଼୍ ଆଁ କରି ନାଇଁ ପାରଛେଁ ଜାନିଛ କିନି। ତ ତାପରେ ମୁଇଁ ବି ଖାଇଥିଲି। ଆରୁ ଯେନ୍ଟା ଆୟୁ ଆର୍ ଅଂଶିକା ଲାଗି ରଖିଦେଇଥିଲି କିନି, ଆୟୁ ସବୁକେ ଖାଇଦେଲା, ଅଂଶିକାକେ ଗୁଟେ ବି ନାଇଁ ଦି। ତ ମୁଇଁ ତାର୍ ଉପରେ ପୁରା କେତେନି କେତେ ରାଗ୍ ହେନି ଯେ କହ ନାଇଁ ନା। ତାପରେ ଅଂଶିକାକେ ସେଓ ଦେଇକରି ଭୁର୍ତାନି, ଆରୁ ଆୟୁକେ ବି ଗୁଏଲ୍ ଦେନି, ସବୁ ଖାଇଦେଲୁ ତୁଇ, କମ୍ ସେ କମ୍ ମତେ ପଚରାବାର କଥା। ଚାଏରଟା ଖାଇଦେଲୁ, ହେନ୍ତା କରି ପେଟେ ଜାଗା ଥିଲା ତୋର୍, ଚାଏରଟା ଖାଇଦେଲୁ, ତୋତେ ଭୋକ୍ ଲାଗୁଥିଲା। ତ ମୁଇଁ କିନି ଅଥା ହେଇ ହେଇ ମୁଇଁ ଚାଏରଟା ଖାଇଥିନି, ଜାନିଛ, କାରଣ ଆଇନଥିନି, ସେଥି ଫେର୍ ଝୋଲ୍ ଦେଇ ଦେଇଥିନି, ତ ଅଥା ହେଇ ହେଇ ଖାଇ। ଗରମ୍ ଗରମ୍ ଖାଇ ହେସି ଯେନ୍ ଜିନିଷ୍ ବି ବଲ ତ, ଥଣ୍ଡା ହେଲେ ଟିକେ ଖାଇ ନାଇଁ ହୁଏ। ଆର୍ ଆଏଜ୍ କାଲ୍ ତ ଥଣ୍ଡା ଦିନେ, ବର୍ଷା ଦିନେ, ତ ହେଥିର୍ ଲାଗି ଟିକେ ଖାଇ ବି ନାଇଁ ହୁଏ। ତ ବସ୍, ସେଟା ଥିଲା କଥା। ଆଜିର୍ ଭିଡିଓ କିଛି ଏନ୍ତା ଥିଲା। ଆରୁ ଆପଣମାନଙ୍କୁ ଆମର୍ ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସି। ତ ମୁଇଁ ରହେସି ଆଜିର୍ ଲାଗି, ବାଏ ବାଏ, ଟେକ୍ କେୟାର।